Welcome to my vlog. ତ ମୁଇଁ ଆଶା କରୁଛେଁ ତୁମେମାନେ ସଭେ ଭଲରେ ଥିବ, ମୁଇଁ ବି ଭଲରେ ଅଛେଁ। ଇଥିର୍ ପହଲା ବ୍ଲଗ୍ ମାନକୁ ତ ଦେଖିଛ, ଗୁଟେ ହାରଭେଷ୍ଟର ହେଇଗଲାନ ପୁରା ରିପେୟାରିଂ, ଆଉ ଇ ହାରଭେଷ୍ଟର ଷ୍ଟାର୍ଟ ନାଇଁ ହେବାର୍ ଯେ ତ ସଭେ ପୁରା ପାଗଲ ହେଇଗଲେନ ଦେଖ। ଆଉ ଇ ହାରଭେଷ୍ଟର ତୁ କେନ୍ ଗୁଟେ ଡାଇରେକ୍ଟ କର୍ମା ବୋଲି ମାନେ ତାର୍ ଟିକେ ଆନିଛନ୍, ଗୁଟେ ଡାଇରେକ୍ଟ କରୁଛନ୍ ଦେଖ। ଇହାଦେ ହେବା କି ନାଇଁ ହଏ ଦେଖମା ଚାଲ ଆଗକେ। କେନ୍ଟେ ଯେ ଦେଖ, ଧୂପଟା। ଚାବି ଅନ୍ କର, ଚାବି ଅନ୍ କର। ରାତି ରେ ବା ହେନ୍ତା ଲୁକେ। ରାତି କାଁ କାମ ଅଛି ତା? ସେ ପଲାସ୍ ଟିକେ ଆନ ତ, ପଲାସ୍। ଦେଖମା ହେ କାଣା ଇଏ କାରଣ। ତାର ଭାଇ। ନା ପୁରା। ମାନେ ତ ଦେଖଲ ଭିଡିଓରେ, ଯେତେ ଟ୍ରାଏ କଲେ ବି ହାରଭେଷ୍ଟରଟା ଟିକେ ଷ୍ଟାର୍ଟ ନାଇଁ ହେବାର୍। ତାରପରେ ଇ ଯେନ୍ ବ୍ୟାଟେରୀ ଘିଟେ କରି ଆନିଥିସି, ହେଟା ଫେର୍ ଯାଇକରି ଏଟା ଲଗେଇ ଦଉଛେ ଦେଖ। ଏ ହାରଭେଷ୍ଟର ତ ଷ୍ଟାର୍ଟ ନାଇଁ ହେଇପାରଲା ବେଲେ ତାରପରେ ପଲେଇସନ୍ ଇ ହାରଭେଷ୍ଟର ନିକେ। ଓଇ ହାରଭେଷ୍ଟର ଟିକେ ସାଜି ସୁଜା ଦେଖୁଛନ୍ କାଣା କାଣା ଏଥିରେ ହେଇଥିଲା ଯେ। ଇ ହାରଭେଷ୍ଟରର ଫିଟର ଚେନ୍‌ର କାଣା ଗୁଟେ ହେଇଛେ ଯେ, ମାନେ ଏଟା ସାଜୁଛୁଁ ବଏଲେ, ମତେ କହେଲେ ଯେ ଟିକେ ମୁଇଁ ଭଲସେ ବୁଝି ନାଇଁ ପାରଲି। ତାରପରେ ଇ ହାରଭେଷ୍ଟରକେ ବି ଇ ଜାଗାରେ ଖୁଲିଦେଲେ, କେଁ ହେଲା ବେଲେ ଷ୍ଟାର୍ଟ ହେଇକରି ତ ଆଗକେ ନାଇଁ ଗଲା ବେଲେ ଇ ଜାଗାରେ ବି ଖୁଲି ଦଉଛନ୍। ଆଉ ଇତିର୍ କଭର ଫଭର ସବୁ ଇଆଡ଼େ ଏଟା ପଡ଼ିଛେ ଦେଖ, କେଁ ହେଲା ବେଲେ ଜାଗା ଅଛେ, ହେଥିର୍ ଲାଗି ବି ଆମେ ଖୁଲି ନାଇଁ ପାରବାର୍ ସିଆଡ଼କେ ନେଇକରି ଦେଖ ଏଟା। ଇମାନେ ତ ସବୁ ଖୁଲି ସାରି ଦେଲେନ, ଇହାଦେ ଇ ଯେନ୍ ଚଦର୍ ଅଛେ, ଧାନ୍ ବାହାରସି, ପୁଆଲ୍ ବାହାରସି, ହେଟା ଖୁଲୁଛନ୍। ଆମର୍ ସେ ଟ୍ରାକ୍ଟର ଯେନ୍ଟା ମିଲ୍କେ ଯାଇଛେ, ବେଲେ ହେଥିର୍ ଲାଗି ମୁଇଁ ସେମାନଙ୍କୁ ନେଇ ଯାଉଛେଁ। ଆଜି ଖାଲି ନାଇଁ ହୁଏ ନା, ରାଇସ୍ ମିଲ୍ ଆମର୍ ଲକ୍ଷ୍ମୀ ବୋହୂ ଲେଖେ ଲାଗୁଛେ, ବେଲେ ଏଇଟା ମୁଇଁ ନେଇ ଯାଉଛେଁ ସେମାନଙ୍କୁ। ଜେଲ୍ ଛକ୍‌ର ଆଗକେ ଅଛେ। ମୁଇଁ ନେଇଯାଇଥିଲି ସେ ଯେନ୍ ଗାଡ଼ି ଆନିଥିଲେ, ସେ ସାହାଯ୍ୟ ବାଲକେ ହେଲେ କାଁ କରବ, ସେମାନେ ଜେଲ୍ ଛକ୍ ନୁ ଅଟକିଛନ୍ ଆସିକରି। ମୁଇଁ ନାଇଁ ଦେଖିକି ଫେର୍ ଏଇଟା ଘୁଚୁଛେ ଦେଖ, ଏତେ ଦୂର ଆସବାର୍ ଫେର୍ ବେକାର ହେଇଗଲା। ଯେନ୍ ଖରା କରୁଛେ ତ କହେଲେ ନାଇଁ ସରେ ବାବୁ। ଯୋଉ କାଁ କର୍ମା, ଆସି ତ ସାରିଲା। ତାରପରେ ଏସି ଆଉ ଦେଖସି ଯେ ଇମାନେ ଏନ୍ତା ଟ୍ରିକ୍‌ଟେ ବାହାର କରିଛନ୍ ଯେ ପୁରା ଦେଖିକରି ତମେମାନେ ପାଗଲ ହେଇଯିବ। ଯଦି ହାରଭେଷ୍ଟର ରଖିଛ ବେଲେ ତମେ ନେକ୍ସଟ ବ୍ଲଗ୍ ଦେଖବାରଟା ନା ଭୁଲବ। ବହୁତ ବେଲେ ବହୁତ ଇମ୍ପୋର୍ଟାଣ୍ଟ ଜିନିଷଟିଏ। ଦେଖ, ଏଟା କେନ୍ତି ଷ୍ଟାର୍ଟ କରବେ ଯେ ଇମାନେ ପୁରା ତାର ଗୁଟେ ତୁ ପୁରା। ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବ, ନେକ୍ସଟ ପାର୍ଟ ଦେଖବାରଟା ବି ନା ଭୁଲବ।